ଆଜ୍ଞାମାନେ ଜୁହାର। ଆପଣମାନେ ସମସ୍ତେ ତ ହ୍ୱାଟ୍ସଆପ୍ ବ୍ୟବହାର କରୁଥିବେ, ତ ସେ ହ୍ୱାଟ୍ସଆପ୍ରେ ପ୍ରୋଫାଇଲ୍ ଫଟୋ ବି ମଧ୍ୟ ଲଗାଉଥିବେ। ହେଲେ ସେ ପ୍ରୋଫାଇଲ୍ ଫଟୋକେ ଦେଖୁଛନ୍, ଆପଣମାନେ ଜାଣି ନି ପାରବାର୍। ମୁଇଁ ଆଜି ଇ ଭିଡ଼ିଓରେ ଏନ୍ତା ଗୁଟେ ସିକ୍ରେଟ୍ ଟ୍ରିକ୍ ବତାମି, ଇ ସିକ୍ରେଟ୍ ଟ୍ରିକ୍ରେ ଜାଣିଯିବେ। ତ ମୁଇଁ ହେମନ୍ତ ସ୍ୱାଗତ କରୁଛେଁ ହେମନ୍ତ ଅପଡେଟ୍ ଚ୍ୟାନେଲ୍ରେ। ଯଦି ଆପଣ ଆମର ଚ୍ୟାନେଲ୍କେ ଫାର୍ଷ୍ଟ ଭିଜିଟ୍ କରୁଛନ୍, ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଦବେଇ ଦେବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା, ତାହେଲେ ଲାଇକ୍ କରିବେ ଆଉ ନିଜର ସାଙ୍ଗମାନଙ୍କୁ ସେୟାର କରିଦେବେ। ତ ଆଜ୍ଞାମାନେ, ସେ ଆପ୍ଟା ପ୍ଲେ ଷ୍ଟୋର୍ରେ ନି ମିଲେ, ତ ଆପଣ ଯାଇକରି ଗୁଗୁଲ୍ରେ ସର୍ଚ୍ଚ କରବା ପଡ଼ବା। ତ ସେ ଆପ୍ର ନାଁଟା ମୁଇଁ ଲାଷ୍ଟରେ, ଆପଣଙ୍କୁ ଭିଡ଼ିଓର ଲାଷ୍ଟରେ ବତେଇଦେମି। ତ ଭିଡ଼ିଓକେ ଯେତେବେଲେ ଆପଣ ଆପ୍କେ ଓପନ୍ କରବେ, ତ ଓପନ୍ କଲା ପରେ ଆପଣଙ୍କର ହ୍ୱାଟ୍ସଆପ୍ ନମ୍ବରଟା ଲଗ୍ଇନ୍ କରବାକେ ପଡ଼ବା। ତ ଲଗ୍ଇନ୍ କରି ସାରିଲା ପରେ ଆପଣଙ୍କୁ ଲଗ୍ଇନ୍ କରିଦେବେ, ସାଇନ୍ ଇନ୍ କରିଦେବେ। ସାଇନ୍ ଇନ୍ କଲା ପରେ କିଛି ଗୁଟେ ଏଗ୍ରି କଣ୍ଡିସନ୍ ଆସି, ତ ଏଗ୍ରି କରିଦେବେ। ଏଗ୍ରି କଣ୍ଡିସନ୍ କରି ସାରିଲା ପରେ ଆପଣଙ୍କର ନା, ମାନେ ନାଁ ନୂଆ ଗୁଡ଼ିକ ଦେସି, ମେଲ୍ ଫିମେଲ୍, ସେଗୁଡ଼ିକ ସବୁ କମ୍ପ୍ଲିଟ୍ କଲା ପରେ ଆପଣଙ୍କୁ ଓପନ୍ ଯେତେବେଲେ କରବେ, ତ ଏବେ ଗୁଟେ ଯେନ୍ଟାକି ଆଡ଼୍ସ ଗୁଡ଼ିକ ଦେଇଛେ, ତ ସେ ଆଡ଼୍ ଗୁଡ଼ିକକେ ଆପଣଙ୍କୁ କ୍ୟାନସଲ୍ କରିଦେବେ। ତ କ୍ୟାନସଲ୍ କରିଦେଲା ପରେ ଆପଣଙ୍କୁ ଇନ ଦେଇଛେ ତିନିଟା ଅପସନ୍: କଣ୍ଟାକ୍ଟ, ଭିଜିଟେଡ଼୍ ଆଉ ଭିଜିଟର୍। ତ ଭିଜିଟେଡ଼୍ରେ ଆପଣ କେନ୍ କେନ୍ଟା ଭିଜିଟ୍ କରୁଛନ୍, ସେଟା ମାନେ ଦେଇଛେ। ଆଉ ଭିଜିଟର୍ସ ହଉଛେ ଯେ ଆପଣଙ୍କର ହ୍ୱାଟ୍ସଆପ୍ ପ୍ରୋଫାଇଲ୍ ଫଟୋକେ କେନ୍ ମାନେ ଦେଖୁଛନ୍, କେନ୍ ମାନେ ଭିଜିଟ୍ କରିଛନ୍, ତ ସେଗୁଡ଼ିକ ଏଥିରେ ଦେଇଦେଇଛେ। ତ କେତେବେଲେ ଦେଖିଛନ୍, କାଣା କରୁଛନ୍, ସବୁ କିଛି ଆପଣ ଏଥିରେ ଜାଣିଯିବେ। ତ ଗୁଗୁଲ୍କେ ଯିମା ଆଉ ଗୁଗୁଲ୍ରେ ସର୍ଚ୍ଚ କରବେ ହ୍ୱାଟ୍ସଆପ୍ ଟ୍ରାକର୍। ତ ହ୍ୱାଟ୍ସଆପ୍ ଟ୍ରାକର୍ ଯେତେବେଲେ ସର୍ଚ୍ଚ କରିଦେବେ, ଇନ ଆସିଯିବା ଅପସନ୍ ଗୁଡ଼ିକ। ତ ହ୍ୱାଟ୍ସଆପ୍ ଟ୍ରାକର୍ ସର୍ଚ୍ଚ କଲା ପରେ ଆସିଗଲା। ତ ଇ ଆପ୍କେ ଆପଣ କାଁ କରିବେ? ଡାଉନଲୋଡ଼୍ କରିଦେବେ ଆଉ ଡାଉନଲୋଡ଼୍ କରିକି ଇନଷ୍ଟଲ୍ କରିଦେବେ। ତ ଇନଷ୍ଟଲ୍ କଲା ପରେ ସେଗୁଡ଼ିକ ଆପଣଙ୍କୁ ଜାଣିଯିବେ ସେଟା। ଯଦି WhatsApp tracker, WhatsApp profile photo details ଥିଲା ଏତ୍କି। ଯଦି ଭିଡ଼ିଓ ଭଲ୍ ଲାଗଲା, ତାହେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। Thank you.